ହ୍ୟାଲୋ ଫ୍ରେଣ୍ଡ ମାନେ, ନମସ୍କାର। ମୋର୍ ନାଁ ହଉଛେ ଭକ୍ତ ଚରଣ ରଣା ଆର୍ ମୋର୍ ଗାଁ ହଉଛେ ବଡ଼ଧାରପୁର, ବ୍ଲକ ହଉଛେ ନର୍ଲା ଆର୍ ଜିଲ୍ଲା ହଉଛେ କଳାହାଣ୍ଡି ଆର୍ ଷ୍ଟେଟ୍ ହଉଛେ ଓଡ଼ିଶା। ଆରୁ ମୁଇଁ ଆପଣମାନକେ ଏବେ ଗୁଟେ କବିତା ଶୁଣାମି। ଆପଣମାନେ ସାୟଦ୍ କେବେ ଶୁନି ନାଇଁ ଥିବେ, ଆର୍ ଆପଣମାନକେ ଶୁନଲେ ବହୁତ ଭଲ୍ ଲାଗ୍ବା। ଆରୁ ଯଦି ଭଲ୍ ଲାଗ୍ବା ବଏଲେ ଆପଣ ଗୁଟେ ଲାଇକ୍ କରବେ, ସେୟାର କରବେ ଆରୁ ସବସ୍କ୍ରାଇବ୍ ଗୁଟେ ବି କରିଦେବେ। ଆରୁ ଯଦି ବି ଖରାପ୍ ଯଦି ଲାଗୁଛେ ବଏଲେ ବି କମେଣ୍ଟ କୁମେଣ୍ଟ କେତେଟା କରିଦେବେ। ତ ମୁଇଁ ଆପଣମାନକେ ଗୁଟେ କବିତା ଶୁନଉଛେ ଯେ ନୂଆ ବହର୍ କଥା। ଗୁଟେ ବହ ଯେନ୍ତା ଘରକେ ଆଇସି ଯେ ତାର୍ ନେ କାଣା କାଣା ହେସି ଯେ ସେ ବିଷୟରେ ମୁଇଁ ଆପଣମାନକେ ଗୁଟେ କବିତା ଶୁନଉଛେ। ମୁଇଁ ବହୁତ ଦିନ୍ରୁ ମୁଇଁ ଯେତେବେଲେ ଫାର୍ଷ୍ଟ ଫାର୍ଷ୍ଟ ଯେତେବେଲେ ମୁଇଁ କବିତା ଲେଖିଥିଲି, ସେତେବେଲେ କବିତା ମୁଇଁ ଆପଣମାନକେ ଶୁନଉଛେଁ। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ପତେ ଦେଖୁନ୍, ଶୁନୁନ୍, ଆରୁ କେନ୍ତା ଲାଗ୍ବା ଯେ ପଦେ ଦୁଇ ପଦ୍ କହେବେ, କମେଣ୍ଟ ବକ୍ସରେ ଦେବେ। ତ ଶୁନୁନ୍, କବିତାର୍ ନାଁ ହଉଛେ ନୂଆ ବହର୍ କଥା। ଘରକେ ଆଇସି ବହ ଗୁଟେ, ଘରକେ ସାଜଲା ପରି ଏକା। ଘରକେ ଆଇସି ବହ ଗୁଟେ, ଘରକେ ସାଜଲା ପରି ଏକା। ସୁନ୍ଦରୀ ଥଉ କି ଅସୁନ୍ଦରୀ ଥଉ, କାଠାନେ ପାଇଥଉ ବି ଧକା। ସୁନ୍ଦରୀ ଥିଲେ ବହ କହେବେ ଲୋକ୍, ଗୁଣ୍ ଚଲନ୍ ଖଣେ ତାର୍ ନାଇଁ। ଚଲନ୍ ଥିଲେ ବହ କହେବେ ଲୋକ୍, କାଲି ଅଛେ ଭଲ୍ ଦିଶବାର୍ ନାଇଁ। ଇ କାଲି ଗୁରି ଗୁଣ୍ ଚଲନ୍, ଭଗବାନ୍ ନାଇଁ ଦିଏ ସବକେ ସମାନ। ଯାର୍ ନେ ଅଛେ ଯେନ୍ଟା ମାନ, ସେଟା ଏକା ତାକେ ମହାନ। ଲୋକ୍ ତ କହେବେ ଦୁନିଆର୍ କଥା, ଲୋକର୍ କଥା କେନ୍ ଧରବା? କାହାକେ କେନ୍ତା ଜୁଡ଼ି କରିଛେ ଯେ, ଉପରବାଲା ଏକା ଜାନବା, ଉପରବାଲା ଏକା ଜାନବା।